କେଗାଁ ବନ ବିଭାଗ ଦ୍ୱାରା ଟିଙ୍ଗିପଦର ନେ ବାଘଛାଲ ଜବତ। କଳାହାଣ୍ଡି ଜିଲ୍ଲା ଉତ୍ତର ବନଖଣ୍ଡ ଅଧୀନ କେଗାଁ ରେଞ୍ଜ ଅଧିକାରୀ କେଶବ ମାଝୀଙ୍କର ଦ୍ୱାରା ଟିଙ୍ଗିପଦର ଠାନେ ଗୁଟେ ବାଘଛାଲ ଆରୁ ବାଘ ନଖକେ ଜବତ କରିଛେ କେଗାଁ ବନ ବିଭାଗ। ବାହାର ରାଜ୍ୟନୁ ଆସିକରି ଟିଙ୍ଗିପଦର ଠାନେ ବାଘଛାଲ ଆରୁ ନଖ ବିକ୍ରି କରୁଥିବାର ବେଲକେ କେନ୍ସି ଗୁଟେ ଖବର ମୁତାବକ ପାଇକରି କେଗାଁ ରେଞ୍ଜ କେଶବ ମାଝୀ, ରମେଶ ପଣ୍ଡା ଆରୁ ବାକି ବନ କର୍ମଚାରୀ ହଠାତ୍ ଚଢ଼ାଉ କରି ଜବତ କରିଛନ୍। ବାଘଛାଲ ଆରୁ ନଖ ବିକୁଥିବାର ଲୋକକେ ଗିରଫ କରି କେଗାଁ ରେଞ୍ଜ ଅଫିସରକେ ନେଇକରି ଅଧିକ ପଚରାଉଚରା ଜାରି ରଖିଛନ୍। ଧର୍ମଗଡ଼ରୁ ଲିଙ୍ଗରାଜ ପଣ୍ଡାଙ୍କ ରିପୋର୍ଟ, ନ୍ୟୁଜ୍ ପଶ୍ଚିମ। 10 ରହୁଛ? ହଁ, ଏଇ ପାହାଡ଼ ତଲାତେ। କେତେ ଦିନ ରହୁଛ? ହେଲାନ 10-15 ଦିନ। 10-15 ଦିନ? ହଁ, ହେଇ। ତମର ନିଜର ଗାଁ କେନ୍ ଗାଁ? ନାଇଁ ସେ, ଏଟା ଡେରା କରି ରହୁଛେ। ତମର ନିଜର ଗାଁ କେନ୍ ଗାଁ? ନିଜର ଗାଁ ତ ଆମର ଏନ ଝାରଖଣ୍ଡ ତେ। ଝାରଖଣ୍ଡ? ହଁ, ହେଇ। ଝାରଖଣ୍ଡରୁ କେନ୍ତା ଏନ୍ତା ଓଡ଼ିଶା ଆସିଲ କଳାହାଣ୍ଡିକେ? କାଁ ପେଟ ଲାଗି ଆସୁଛେ ବୁଲି ବୁଲି ଆଗରୁ। କାଁ କରମି? ଏ ଯେନ୍ଟା ବିକୁଥିଲେ ଯେ ଏଟା ଅରିଜିନାଲ ଜିନିଷ କି କାଣା? ନାଇଁ ସେ ଗୁରୁ, ଏଟା ଅରିଜିନାଲ ନାଇଁ ସେ। ଯେନ୍ ଆପଣ ମାନେ ଆଇଛନ୍, ମାନେ କାଣା ଜବତ କରିଛନ୍, କେନେ କାଣା କରିଛନ୍? ଖବର ପାଇଲୁ ଏଇଟା, ଆରୁ ଟିଙ୍ଗିପଦରରେ ଗୋଟେ ବାଘଛାଲ ବିକୁଛେ ବୋଲି ଖବର ପାଇକରି ଆସିଲୁ, ଦେଖିଲୁ ଯେ ସତ୍ ଯେ। ବାକି ଆମେ ସେଟା ସତ୍ୟାସତ୍ ବୋଲେ ଜଣା ନାଇଁ ପଡ଼ବା ତା ଛାଲଟା ଆକ୍ଚୁଆଲି ଅରିଜିନାଲ କି ଡୁପ୍ଲିକେଟ୍ ଯେ। ଆମେ ଏଇଟା ଟେଷ୍ଟ କଲା ପରେ ଜାଣବୁ ଯେ ସେଟା ବାଘ ଛାଲ କି କୁକୁର ଛାଲ। ଏଟା ଠାରୁ ଆପଣ ଜବତ କରିଛନ୍, ସେ କେନ୍ ଲୋକ୍ କାଣା କିଛି? ସେ ଲୋକ୍ ତ ବୋଲୁଛେ ମୁଇଁ 10ପୁରରେ ରହୁଛେ ଆଜ୍ଞା, ଡେରା ବାନ୍ଧିକି ରହୁଛେ ବୋଲୁଛେ, ଆଉ ସେ ଝାରଖଣ୍ଡର ବୋଲୁଛେ।